ଛୋଟିଆ ମୋଟିଆ ତ ସମସ୍ତଙ୍କର ଭୁଲ ରହିଛି, ଆଉ ସେ ଜଣେ ଯୁବ ଲେଖକ, ତାଙ୍କର ଏଇଟା ତ ପ୍ରସ୍ଫୁଟିତ ଟାଇମ୍ ହେ, ଗୋଟେ ମାନେ ଫୁଲଟା ପ୍ରସ୍ଫୁଟିତ ହେଲା ପରେ ତାର ବାସ୍ନାଟା ଚାରିଆଡ଼େ ମହକି ଯାଇସି। ସେ ଶିଳ୍ପାରେ ଚାନ୍ଦିନୀ ଝୁରିଛି ଚନ୍ଦନ ପାଇଁ, ଭାଗ୍ୟର ଦୋଷ ନା କର୍ମର ଦୋଷ। ତାପରେ ଆମର ଚନ୍ଦାହାଣ୍ଡି ମାଲଗାଁ, କହି ହେଉନି କି ସହି ହେଉନି। ତାପରେ କୁଟୁରା ଚୁଆଁରେ ରକତ କହିବ କିଏ କାହାର। ଏବେ ତିନିଟା ରନିଂ ଚାଲୁଛେ। କଳାକାର ଜୀବନ ତ ଜାଣିଛନ୍ ନା, हर दिल जो प्यार करेगा वो गाना का ବୋଇଲେ ଗୁଟେ ମାନେ ଢଗ ଅଛେ। ତ ନାଟ୍ ଆଡ଼େ ମାଇଣ୍ଡ ନାଇଁ ଥି, ଆକ୍ଚୁଆଲି ମୋର୍ ପାଠ୍ ସାଠ୍ ଆଡ଼େ ବେଶୀ ମାଇଣ୍ଡ ଥିଲା। ଘରେ ବି ମକେ ପାଠ୍ ପଢ଼ ବୋଲିକରି ବେଶୀ କହୁଥିଲେ ଆଜ୍ଞା। ଇ ବର୍ଷ ତ ମୋରଟା ଆଠଟା ଖଣ୍ଡେ ବହି ଦେଇଛେଁ ଆଜ୍ଞା, ଇ ବର୍ଷ ଏଖା। ଇଆଡ଼େ ପ୍ରାୟ ହିନ୍ଦୀ ଚାଲିଛେ, ଆମେ ବହି ଲେଖୁଛୁଁ ଓଡ଼ିଆରେ, ତ ଆଜ୍ଞା ସେଟାକେ ଆସିକରି ଟ୍ରାନ୍ସଲେଟ୍ କରବା ପଡ଼ୁଛେ ଆଜ୍ଞା। ଭବିଷ୍ୟତ ବି ଯେନ୍ ଗଢ଼ବେ, ସେମାନକେ ମୁଇଁ ଗୋଟେ ଅନୁରୋଧ କରିବି ଯେ କେବେ ବି ମିଥ୍ୟା କଥା କହିବେ ନାଇଁ, ସବୁବେଲେ ସତ୍ୟ କଥା କହିବେ। ଏବେ ଅନୁଷ୍ଠାନକେ ଠକବେ ନାଇଁ, କିମ୍ବା ଗୋଟେ ଅନୁଷ୍ଠାନକେ ଠକିକରି ଅନ୍ୟ ଅନୁଷ୍ଠାନକେ ଯିବେ ନାଇଁ। କଳାକାର ଏକ ଏମିତି ଜୀବନ ଯେ ମଣିଷ ଜୀବନରେ କଳାକାର ହେବାଟା ବହୁତ କଷ୍ଟକର। ନମସ୍କାର ଦର୍ଶକ ବନ୍ଧୁ, ଆଜି ଆମର ଏଇ ଛତିଶଗଡ଼ ଧରାଝୋଲା ଗାଁରେ ଯେନ୍ ନାଟଟା ଉଦ୍ଘାଟନ ହେଇଛେ, ତ ଆଜିର ଆମର ଏଇ ଅତିଥି କଳାକାର କାର୍ଯ୍ୟକ୍ରମରେ ଆମର ଯେନ୍ ନାଟ ଗୁରୁ ଯିଏକି ଶ୍ରୀଯୁକ୍ତ ଦୁର୍ଯ୍ୟୋଧନ ଚଣ୍ଡୀ, ଆମର କଳାହାଣ୍ଡି ନିବାସୀ ଡାଲଗୁମା, ଆଉ ଆମର ଆଉ ଗୋଟେ ଶିକ୍ଷକ ବି ହେ, ଆଉ ନାଟ ଗୁରୁ ବି ହେ, ଆମର ମୋର୍ ସାଥୀ ହେ ଦୟା, ସେ ବି ଅଛନ୍, ଦୟା ବିହାରୀ। ତ ଆଜି ଦୁଇ ଜଣକେ ଆମେ ସାକ୍ଷାତ କରିଛୁଁ, ତାଙ୍କର ଅମୂଲ୍ୟ ସମୟକେ ନଷ୍ଟ କରି କରି ଆମକେ ଯେନ୍ ସାକ୍ଷାତ ଦେଇଛନ୍, ସେଥିର୍ଲାଗି ସେମାନକେ ଆମର ମା ଠାକୁରାଣୀ ଚ୍ୟାନେଲ୍ ତରଫରୁ ବହୁତ ବହୁତ ଧନ୍ୟବାଦ। ଯାହା ହଉ, ପ୍ରଥମେ ତାଙ୍କର ପରିଚୟ ଟିକେ ନେଇଯିମା, ଦୟାକରି ନିଜ ନିଜର ପରିଚୟ ଟିକେ ଦିଅନ୍। ନମସ୍କାର, ମୁଁ ଶ୍ରୀ ଦୟାଧର ବିହାରୀ, ଗ୍ରାମ ସାରସଗୁଡ଼ା, ଚିଚିଆ, ଗୋଲାମୁଣ୍ଡା, କଳାହାଣ୍ଡି। ବହୁତ ବହୁତ ଧନ୍ୟବାଦ। ତ ଆପଣ କଳାହାଣ୍ଡି ସାରସଗୁଡ଼ାର ଲୋକ୍, ଏତେ ଦୂର ଇଟା ଧରାଝୋଲା କେନ୍ତା ଆସଲେ, କେନ୍ତା ହିସାବରେ ଆସଲେ, ସେ କଥା ପଦେ ଜଣାନ୍। ଏଇଟା ଏଇ ଦୁର୍ଯ୍ୟୋଧନ ଲେଖୁଛି ମହାଭାରତ ନାଟକର ଗୁରୁ ଶ୍ରୀଯୁକ୍ତ ଦୁର୍ଯ୍ୟୋଧନ ଚଣ୍ଡୀ, ସେ ସାର୍ ମୋତେ ନିମନ୍ତ୍ରଣ କରିଥିଲେ। ଆଉ ମୋର ସ୍କୁଲ ଆଜି ଟିକେ ସେ ମାନେ ଭାରତ ବନ୍ଦ ଥିବା ଯୋଗୁଁ ଟିକେ ସମୟ ମିଳିଲା, ସେଥିପାଇଁ ତାଙ୍କର କଥାକେ ରଖିକି ମୁଁ ତାଙ୍କ ପାଖେ ଆସିଲି ଆଉ ତାଙ୍କର ଲିଖିତ ନାଟକ ଉପଭୋଗ କଲି ଆଉ ବହୁତ ସୁନ୍ଦର ଲାଗଲା। ବହୁତ ଭଲ୍ କଥା। ତ ଚଣ୍ଡୀ ଆଜ୍ଞା ଯେନ୍ ନାଟଟା ଲେଖିଛନ୍, ଆଚ୍ଛା, ସେ ନାଟ ତ ଆପଣ ଦେଖୁଛନ୍, ସେ ନାଟ କେନ୍ତା ଲାଗଲା, ଷ୍ଟୋରି କାଣା ଅଛେ, ସେ କଥା ଟିକେ କହନ୍ ହେଲେ। ଷ୍ଟୋରି ତ ବହୁତ ସୁନ୍ଦର ଲାଗୁଛେ। ଛୋଟିଆ ମୋଟିଆ ତ ସମସ୍ତଙ୍କର ଭୁଲ ରହିଛି, ଆଉ ସେ ଜଣେ ଯୁବ ଲେଖକ, ତାଙ୍କର ଏଇଟା ତ ପ୍ରସ୍ଫୁଟିତ ଟାଇମ୍ ହେ, ଗୋଟେ ମାନେ ଫୁଲଟା ପ୍ରସ୍ଫୁଟିତ ହେଲା ପରେ ତାର ବାସ୍ନାଟା ଚାରିଆଡ଼େ ମହକି ଯାଇସି। ସେ ବର୍ତ୍ତମାନ ଟିକେ କଢ଼ିରୁ ଟିକେ ପ୍ରସ୍ଫୁଟିତ ହେବାକୁ ଯାଉଛନ୍, ତେଣୁ ସେ ନୂଆ ଲୋକ ତ ତାଙ୍କର କିଛି ତ୍ରୁଟି ରହୁଛେ, କିନ୍ତୁ ଭବିଷ୍ୟତରେ ସେଇଟା ପ୍ରସ୍ଫୁଟିତ ହୋଇ ଯେମିତି ଫୁଲଟା ବାସ୍ନା ଛୁଟୁଛି, ସେ ମଧ୍ୟ ଏଇ ନାଟ୍ୟ ଜଗତରେ ମାନେ ଗୋଟେ ବଡ଼ ଗୁରୁ ହିସାବରେ ପରିଚିତ ହେବେ ବୋଲି ମୋର ଆଶା ଆର୍ ବିଶ୍ୱାସ ରହୁଛେ। ବହୁତ ଭଲ୍ କଥା। ଆପଣ ଯେନ୍ ମତାମତଟା ଦେଲେ, ସେଟା ନିଶ୍ଚିତ ଭାବରେ ଆମର ଗୁରୁ ଦୁର୍ଯ୍ୟୋଧନ ଚଣ୍ଡୀ ସେ ବି ମନେ ରଖବେ, ଆଉ ଭବିଷ୍ୟତରେ ଯେନ୍ତା ତାଙ୍କର କିଛି ତ୍ରୁଟି ନି ବାହାରବା, ସେ ହିସାବରେ ଚେଷ୍ଟା କରି ଲେଖବେ। ଆପଣ କହିଲା ବୋଇଲେ ଏଇଟା ଗୋଟେ ନୂଆ ଫୁଲ୍ ହେ, ଫୁଲ୍ ଫୁଟଲା କ୍ଷଣି ସାଙ୍ଗେ ସାଙ୍ଗ ବାସଟା ଚହଟି କରି ଏ ସୁବାସଟା ସବୁ ଦୂରକେ ନି ବ୍ୟାପେ, ଧୀରେ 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 ବ୍ୟାପବା, ତାଙ୍କର ଯୁବ ସମୟ ନିଶ୍ଚିତ ସେ କରିପାରବେ। ତ ଆଜ୍ଞା, ଆପଣଙ୍କର ବାବଦରେ କାଣା କାଣା କହନ୍? ଆପଣ ତ ଗୋଟେ ନାଟ ଗୁରୁ ହେ, ତ ଆପଣ କିନ୍ କିନ୍ ପ୍ରୋଗ୍ରାମ କରିଛନ୍, କେନ୍ ନାଟ ଦେଇଛନ୍, ସେ କଥା ଟିକେ କହନ୍ ହେଲେ। ମୁଇଁ ତ ଗୁରୁ ହିସାବରେ କହିଲେ ଦୀର୍ଘ ମୋର ବେଶୀ ସମୟ ହେଇଗଲା, 40 ବର୍ଷ କହିଲେ ଅତ୍ୟୁକ୍ତି ହେବ ନାହିଁ। ଆଚ୍ଛା। 1986 ମସିହାରୁ ମୋର ଲେଖା। 1986 ମସିହାରେ ମୁଇଁ ଲେଖା, ଯେତେବେଲେ କି ମୁଇଁ ନାଇନ୍ଥ କ୍ଲାସ୍ ପଢ଼ୁଥିଲି, ସେତ୍କି ସମୟର ଲେଖା, ଆର୍ ବର୍ତ୍ତମାନ ପର୍ଯ୍ୟନ୍ତ ମୋର 64ଟା ନାଟ ହେଲାନି। ମାନେ ପୌରାଣିକ ଠାରୁ କାଳ୍ପନିକ, ପୌରାଣିକ ବି ଲେଖିଛେ, କାଳ୍ପନିକ ବି ଲେଖିଛେ। ବର୍ତ୍ତମାନ ତିନିଟା ଖଣ୍ଡେ ରନିଂ ଚାଲୁଛେ। ଆମର ଶିଳ୍ପାରେ ଚାନ୍ଦିନୀ ଝୁରିଛି ଚନ୍ଦନ ପାଇଁ, ଭାଗ୍ୟର ଦୋଷ ନା କର୍ମର ଦୋଷ। ତାପରେ ଆମର ଚନ୍ଦାହାଣ୍ଡି ମାଲଗାଁ, କହି ହେଉନି କି ସହି ହେଉନି। ତାପରେ କୁଟୁରା ଚୁଆଁରେ ରକତ କହିବ କିଏ କାହାର। ଏବେ ତିନିଟା ରନିଂ ଚାଲୁଛେ। ଆଉ ଆଶା ରଖିଛେ 100 ଖଣ୍ଡେ ପୁରାଇ ବୋଲିକରି। ବହୁତ ଭଲ୍ କଥା। ସେ ଯାହା ହଉ, ଆପଣ ଶିକ୍ଷକତା କରବା ସଙ୍ଗେ ସଙ୍ଗେ ଆପଣଙ୍କର କଳା ବି ପରିପୋଷଣ କରୁଛନ୍। ଇ ଯେନ୍ଟା ପ୍ରକୃତରେ କଳା ଗୋଟେ ଏନ୍ତା ଜିନିଷ୍ ହେ, ଆଉ ପ୍ରକୃତ ଯେ କଳାକାର ସେ କଳା ଛାଡ଼ିରେ ବଞ୍ଚି ନି ପାରେ। ତ ଆପଣ ବି ନିଜର ସମୟକେ ନଷ୍ଟ କରି କରି ଯେନ୍ ହିସାବରେ ଶିକ୍ଷକତା ବି କରୁଛନ୍, ଆଉ ଇଆଡ଼େ ନାଟ ଲେଖାଲେଖି ବି କରି କରି ଯେନ୍ ପରିବେଷଣ କରୁଛନ୍, ସେଥିର୍ଲାଗି ବି ଆମକେ ବହୁତ ଖୁସି ଲାଗୁଛେ। ଆର୍ ନିଶ୍ଚିତ ଭାବରେ କଳାକାର ମାନକେ ବି ନିଶ୍ଚିତ ଖୁସି, ଆପଣଙ୍କର ମନ ବି ଖୁସି ଲାଗୁଥିବା। ନିହାତି, ନିହାତି। କଳାକାର ଜୀବନ ତ ଜାଣିଛନ୍ ନା, हर दिल जो प्यार करेगा वो गाना का ବୋଇଲେ ଗୋଟେ ମାନେ ଢଗ ଅଛେ। ତେଣୁ କଳାକାର ଜୀବନ ଯେତେ ହେଲେ ବି ଯେନେ ମ୍ୟୁଜିକ୍ ହଉଥିବା କି ଯେନେ ନାଟ୍ ହଉଥିବା କି କୀର୍ତ୍ତନ ହଉଥିବା, ମ୍ୟୁଜିକ୍ ଟିକେ ବାଜଲା ପରେ କି ଖୋଲ୍ ଟିକେ ବାଜଲା ପରେ ଯାହା ହେଲେ ବି ନିଜର ଗୋଡ଼ ବି ଯେନ୍ତା ତରଲସି ନି ବୋଲସନ୍ କେଁ, ହଁ, ହଁ। ସେନ୍ତା କରାର୍ ପଡ଼୍ସି। ଆଉ ଯେହେତୁ ଚଣ୍ଡୀ ଭାଇ ଏତେ ମାନେ ରିକ୍ୱେଷ୍ଟ କଲେ, ନିମନ୍ତ୍ରଣ ବି ପଠେଇଥିଲେ, ଫୋନ୍ରେ ବି କହିଲେ, ତେଣୁ ବାଧ୍ୟ ଆସଲି। ଆଉ ତାଙ୍କର ନାଟ୍କେ ଉପଭୋଗ କରି ମତେ ବହୁତ ଆନନ୍ଦ ଲାଗୁଛେ। ଆଉ ଆଶା ରଖୁଛେ ଭବିଷ୍ୟତେ ତାଙ୍କର ନାଟ୍ଟା ଉତ୍ତର ଉନ୍ନତର ହେବା ନିହାତି ଦରକାର। ନିଶ୍ଚିତ ଭାବରେ ଆମେ ବି ଆଶା କରୁଛୁଁ ଆଉ ଭଗବାନ ପାଖେ ପ୍ରାର୍ଥନା ବି କରୁଛୁଁ ଯେ ନିଶ୍ଚିତ ଭାବରେ ଚଣ୍ଡୀ ଭାଇ ଆମର ଇ ନାଟ୍ଟା ନିଶ୍ଚିତ ଭାବରେ ସୁଦୂର ଆମର ଛତିଶଗଡ଼, ନୂଆପଡ଼ା, କଳାହାଣ୍ଡିରେ ବିଖ୍ୟାତ ହେବା, ପ୍ରଚାର ପ୍ରସାର ହେବା, ଆଉ ଧୀରେ ଧୀରେ ତାଙ୍କ ବି ତାକେ ଯଶ କୀର୍ତ୍ତି ବଢ଼ବା, ସେଟା ବି ଆମେ ଚାହୁଁଛୁଁ। ତ ଆପଣଙ୍କୁ ବି ବହୁତ ଧନ୍ୟବାଦ। ଆପଣ ବି ନାଟ୍ ଦେଖବା ସମୟରେ ଆପଣ ଯେନ୍ ସମୟ ନଷ୍ଟ କରି କରି ଆମକୁ ଯେନ୍ ସାକ୍ଷାତ ଦେଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ ଆପଣଙ୍କୁ ବି ଆମର ଏଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ। ମୁଇଁ ବି ଧନ୍ୟବାଦ ଦେବି ଆପଣଙ୍କର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରବି ଆଉ ସମସ୍ତ ଦର୍ଶକମାନଙ୍କୁ ମୁଁ ଅନୁରୋଧ କରବି ଯେ ଆପଣଙ୍କର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସେୟାର କରବେ ଆଉ କମେଣ୍ଟ ମଧ୍ୟ କରବେ। ବହୁତ ବହୁତ ଧନ୍ୟବାଦ। ତ ବର୍ତ୍ତମାନ ଆମେ ତ ଆମର ଗୁରୁ ଦୟା ବିହାରୀକେ ଭେଟଲୁ, ତାପରେ ପରେ ଆମର ଯେ ନାଟ୍ର ନାଟ୍ ଗୁରୁ ଯେ ଲେଖିଛନ୍ ଆମ ଦୁର୍ଯ୍ୟୋଧନ ଚଣ୍ଡୀ, ବର୍ତ୍ତମାନ ସେ ଆଜ୍ଞା ସହିତ ଟିକେ ସାକ୍ଷାତ କର୍ମା। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ପ୍ରଥମେ ଆପଣଙ୍କ ପରିଚୟଟେ ଦିଅନ୍ ଆଜ୍ଞା। ମୋର୍ ନାଁ ଦୁର୍ଯ୍ୟୋଧନ ଚଣ୍ଡୀ, ଆମର୍ ଗାଁ ହଉଛେ ଡାଲଗୁମା, ଆମର୍ ବ୍ଲକ କୋକସରା, ଆମର୍ ଜିଲ୍ଲା କଳାହାଣ୍ଡି। ବହୁତ ଧନ୍ୟବାଦ ସାର୍। ତ ଯାହା ଆମେ ଶୁଣବାକେ ପାଉଛୁଁ, ତ ଆପଣ ତ ବିଭିନ୍ନ ନାଟ୍ ଲେଖାଲେଖି କରି କରି ବହୁତ ଖଣ୍ଡ ଗାଁରେ ବୋଇଲେ ନାଟ୍ ବି ଶିଖାଇଲେ, ଆପଣ ଅଭିନୟ ବି କରୁଛନ୍। ତ ପଦେ କହେବି ଆଜ୍ଞା, ତ ଆପଣ ଏତେ ଏତେ କଲା ଛାଡ଼ି କରି ଇ ନାଟ୍ କଲାଟା କେନ୍ତା ଆପଣ ଆପଣେଇ ନେଲେ, ସେ କଥା ପଦେ କହନ୍। ଏକ୍ଚୁଆଲି ସାର୍, ମୋର୍ ତ ନାଟ୍ ଆଡ଼େ ମାଇଣ୍ଡ ନାଇଁ ଥି। ଏକ୍ଚୁଆଲି ମୋର୍ ପାଠ୍ ଶାଠ୍ ଆଡ଼େ ବେଶୀ ମାଇଣ୍ଡ ଥିଲା। ଘରେ ବି ମୋକେ ପାଠ୍ ପଢ଼ ବୋଲିକରି ବେଶୀ କହୁଥିଲେ। କିନ୍ତୁ ଗୋଟେ ଦିନ ଆଜ୍ଞା ମୁଇଁ ସଡ଼ନ୍ ଏକ୍ଚୁଆଲି ଭଡ଼ା ଯାଇଛେଁ। ନାଟ୍ କଲାରେ ମୁଇଁ ସଡ଼ନ୍ ଭଡ଼ା ଯାଇଛେଁ। ଆମର୍ ଗାଁରେ ତିନିଟା ଦାସୀ ଥିଲେ, ତ ସେଟା ଆମର ବରକାନୀ ପୁରୁଣା ପାର୍ଟି ଯେନ୍ଟା ଥିଲା ଆଗଲି, ଏଟା କାଣା ନା ଆମର ସେ ଗଗନ ଆଜ୍ଞା ଲେଖିଥିଲେ ସେ ବହିଟା। ତ ମୋର୍ ସଙ୍ଗେ ଚାରିଟା ଦାସୀ, ମୋକେ ସେମାନେ ଯେଉଁ ତୁଇ ନାଚି ପାରବୁ ନା ବୋଲିକରି ମୋକେ ଡାକିନେଲେ। ମୁଇଁ ଗଲି ଆଜ୍ଞା, ଆରୁ ସେନ ଫାର୍ଷ୍ଟରେ ଭଡ଼ା ରୋଲ୍ରେ ସେଟା ନାଚଲି ଦାସୀ ହିସାବରେ। ଆର୍ ସେଦିନରୁ ଟିକେ ଟିକେ ମୋର୍ ତ ଆଗଲିନୁ ଚତୁର୍ଥ କ୍ଲାସ୍ରୁ ମୁଇଁ ମାନେ କବିତା ମୋର୍ ଲେଖବାଟା ଏଇଟା ଥିଲା, ଆରୁ ମୋର୍ ବିଭିନ୍ନ ପତ୍ର ପତ୍ରିକାରେ ବି ମୋର୍ଟା ପ୍ରକାଶ ପାଇଛେ। ଆଉ ସେ ଦିନରୁ ମୁଇଁ ଯେନ୍ ବେଲେ ମାନେ ନାଟ୍ଟା ଲେଖ୍ଲି, ବହି ଲେଖ୍ଲା ବେଲରୁ ଏକା ମୋର୍ଟା ସେଟା ଚାଲିଛେ ଆଜ୍ଞା, ଏବେ ପତେ ବି। ଯାହା ହଉ, ବହୁତ ଭଲ୍ କଥା। ଆପଣ ଛାତ୍ର ଜୀବନରୁ ହିଁ ଆରମ୍ଭ କଲେ କବିତା ଲେଖବାଟା, ତାପରେ ଧୀରେ ଧୀରେ କବିତା ଠାରୁ ଏବେ ନାଟ୍ ବି ଲେଖୁଛନ୍, ଆଉ ନିଜେ ଅଭିନୟ ବି କରୁଛନ୍, ଆଉ ପରିବେଷଣ ବି କରଉଛନ୍। ତ ଆପଣ ଗୋଟେ କଥା କହିବେ ଆଜ୍ଞା, ତ ଆପଣଙ୍କର ଇ ନାଟ୍ ଜଗତରେ କେତେଟା ଖଣ୍ଡେ ପୁରାଣ ହେଲାନା, ସେ କଥା ଟିକେ କହନ୍। ଆଜ୍ଞା, ଇ ବର୍ଷ ତ ମୋର୍ଟା ଆଠଟା ଖଣ୍ଡେ ବହି ଦେଇଛେଁ ଆଜ୍ଞା, ଇ ବର୍ଷ ଏଖା। ଆହୁରି ଦି ଏବେ ଓପନ୍ କରବାଟା ବି ଅଛେ, ପାଞ୍ଚଟା ପୁରା ବାକି ଅଛେ, ରିହର୍ସାଲ୍ ନାଇଁ ଦେବାର୍ ତା ସେଟା ମାନେ। ଆହୁରି ଆଗକେ ବି ଆମେ ଲେଖ୍ମା ଆଜ୍ଞା ଆରୁ। ବହୁତ ଭଲ୍ ହେ। ତ ଆଜ୍ଞା, ଆପଣଙ୍କର ଯେ ନାଟ୍ଟା ଚାଲିଛେ, ତ ବର୍ତ୍ତମାନ ତ ଏଇଟା କମ୍ପିଟିସନ୍ ଯୁଗଟା ଆଜ୍ଞା। ଆଜ୍ଞା। କମ୍ପିଟିସନ୍ ବି ହଉଛେ, ଆପଣ କେନ୍ କେନ୍ ଜାଗାରେ ଯାଇକରି ପୁରସ୍କୃତ ଫୁରସ୍କୃତ କାଣା ହେଇଛନ୍ କେଁ? ଆଜ୍ଞା ସାର୍। ଆଜ୍ଞା, ଗଲା ବର୍ଷ ଉର୍ମାଲ ତ, ଉର୍ମାଲ ପାର୍ଟି, ଉର୍ମାଲ ବି ସେଟା ମୋର୍ ବହି। ଉର୍ମାଲ ତିନିଟା ଜାଗାରେ ସେଟା କାଲି ମାନେ ପ୍ରାଇଜ୍ ଆନଲେ। ତାପରେ ଦର୍ଲିପଡ଼ା ବି ଦୁଇଟା ଜାଗାରେ ଗଲା ବର୍ଷ ପ୍ରାଇଜ୍ ଆନିଛନ୍। ସେତ୍କି ଆଜ୍ଞା। ବହୁତ ଭଲ୍ କଥା ହେ। ତ ଆପଣ ତ କଳାହାଣ୍ଡିର ଲୋକ୍ ହେ। ଆଜ୍ଞା। ଇଟା ତ ଛତିଶଗଡ଼ ହେ। ସାର୍। ତ ଆପଣ କଳାହାଣ୍ଡିର ଲୋକଟା ଛତିଶଗଡ଼ ଭିତରେ ଆସିକରି କେନ୍ତା ନାଟ୍ ଶିଖାଲେ, ସେ କଥା ପଦେ କହନ୍। ସାର୍ ଦେଖୁନ୍, ଇଆଡ଼େ ପ୍ରାୟ ହିନ୍ଦୀ ଚାଲିଛେ, ଆମେ ବହି ଲେଖୁଛୁଁ ଓଡ଼ିଆରେ, ତ ଆଜ୍ଞା ସେଟାକେ ଆସିକରି ଟ୍ରାନ୍ସଲେଟ୍ କରବା ପଡ଼ୁଛେ ଆଜ୍ଞା। ଆମେ ଓଡ଼ିଆରେ ମାନେ ଲେଖବାଟା ତ ଆମର ବେଶୀ ଯଦି ଆମେ ଧ୍ୟାନ ଦେମୁ ବେଲେ ବହିଟା ତ ମୁଇଁ 15 ଦିନ ଭିତରେ ବି ଲେଖି ପାରୁଛେଁ ଏବେ। ଆଉ ଆମେ ଯଦି ସେଟା ଆସିକରି ଟ୍ରାନ୍ସଲେଟ୍ କରୁଛୁଁ, ନିହାତି ଭାବରେ ଆମକେ 2ରୁ 3 ଦିନ ଲାଗୁଛେ ଆଜ୍ଞା ଟ୍ରାନ୍ସଲେଟ୍ କରବାଟା ଆଜ୍ଞା। ଟ୍ରାନ୍ସଲେଟ୍ କରି କରି ତାପରେ ସେ ହିସାବେ ରିହର୍ସାଲ୍ ଦି କରି ସେଟାକେ ଶିଖଉଛୁଁ ଆଜ୍ଞା। ବହୁତ ଭଲ୍ କଥା। ତ ଆଉ ଗୋଟେ କଥା କହିବି ଆଜ୍ଞା। ସାର୍। ଯାହା ତ ଦେଖୁଛୁଁ ଆପଣ ନାଟ୍ ଲେଖବା ସଙ୍ଗେ ସଙ୍ଗେ ଆପଣ ଅଭିନୟ ବି କରୁଛନ୍। ତ ଆପଣ କେନ୍ କେନ୍ ଜାଗାରେ କେଁ କେଁ ଅଭିନୟ କରୁଛନ୍, ସେ କଥା ଟିକେ କହନ୍ ହେଲେ। ମୁଇଁ ମୋର୍ କଲା ଜୀବନରେ ମୁଇଁ ଅନେକ ରୋଲ୍ କରିଛେଁ ସାର୍। ଅନେକ ରୋଲ୍ ବେଲେ ଆମର ଉର୍ମାଲରେ ମାନେ ଚଣ୍ଡାଲ ରୋଲ୍ ଗୋଟେ ଥିଲା, ସେ ଚଣ୍ଡାଲ ରୋଲ୍ ବି କରିଛେଁ। ତାପରେ ରାଣୀ ଭୂମିକା ବି ମୁଇଁ କରିଛେଁ, ତାପରେ ମନ୍ତ୍ରୀ ଭୂମିକା କରିଛେଁ, ଦାସୀ ବି କରିଛେଁ ଆଜ୍ଞା। ଏବେ ବର୍ତ୍ତମାନ ନାୟକ ଭୂମିକା କରୁଛେଁ। ପ୍ରାୟ ମୁଇଁ ସବୁ ଭୂମିକା କରିଛେଁ। ବାକି ରହେଲା ଏବେ ମୋର୍ ରାଜା ରୋଲ୍ ଆଉ ହିରୋଇନ୍ ରୋଲ୍, ଏ ଦୁଇଟା ରୋଲ୍ ବାକି ଅଛେ। ବାକି ମୁଇଁ ବହୁତ ଶୀଘ୍ର ସେ ସ୍ୱପ୍ନକେ ପୂରା କରବି ବୋଲି ଭାବୁଛେଁ। ବହୁତ ଭଲ୍ କଥା। ତ ଆଜ୍ଞା, ଆପଣ ଇ ଧରାଝୋଲା ଗାଁରେ ନାଟ୍ ଶିଖିକରି ଆପଣକେ କେନ୍ତା ଲାଗୁଛେ ସେ କଥା କହନା ଟିକେ। ବହୁତ ଖୁସି ଲାଗୁଛେ ଆଜ୍ଞା। ଇ ଗାଁରେ ବହୁତ ପ୍ରଶଂସା ବି ମିଲୁଛେ। ଆର୍ ସେ ଆକାରେ ଗତକାଲି ଗୁରୁ ପୂଜା ବି କରିଥିଲେ ସମସ୍ତେ ଗ୍ରାମବାସୀ ମିଶିକରି। ଆହୁରି ବହୁତ ଖୁସି ଲାଗୁଛେ, ମାନେ ଇ ଗାଁଟା ପୁରା ଡିସିପ୍ଲିନ୍, ପୁରା ଶୃଙ୍ଖଳିତ ଭାବରେ ମାନେ ଗାଁଟା ଚାଲୁଛେ, ଏକତା ହେଇକରି ଚାଲୁଛେ ଗାଁଟା। ପ୍ରକୃତରେ ଆଜ୍ଞା, ଯେକୌଣସି ଗୋଟେ ଅନୁଷ୍ଠାନ ଥାଉ, ଭାଇଚାରା ଥିସି, ଏକତା ଗୋଟେ ଥିସି। ଆମେ ବି ଦେଖୁଛୁଁ ଗାଁ, ବହୁତ ଭଲ୍ ଲାଗୁଛେ ଗାଁ ବି, ଡିସିପ୍ଲିନ୍ ଗାଁଟା, ଆର୍ ସମସ୍ତଙ୍କର ଗୋଟେ ଶ୍ରଦ୍ଧା ଅଛେ, ମାନେ ନାଟ୍ ଦେଖବା ଲାଗି, ନାଟ୍ କରବା ଲାଗି, ତ ବହୁତ ଭଲ୍ କଥା। ତ ଆପଣକେ ବି ଏନ୍ତା ଗୋଟେ ଗାଁ ମିଲଲା, ବହୁତ ଖୁସି ଲାଗୁଛେ ଆପଣକେ କି ଏନ୍ତା ଗୋଟେ ଗାଁକେ ଆସିକରି ଆପଣ ନାଟ୍ ଶିଖିଛନ୍, ଆପଣଙ୍କର କଲାଟା ବିଖ୍ୟାତ ବି ହଉଛେ, ଆପଣଙ୍କର ନାଁ ବି ବିଖ୍ୟାତ ହଉଛେ, ଆଉ ଆମର କଳାହାଣ୍ଡିର ଲୋକ୍ ଆସିକରି ଛତିଶଗଡ଼ରେ ଯେନ୍ ଆପଣଙ୍କର କଲା ପ୍ରଦର୍ଶନ କରୁଛନ୍, ନାଁ ବି କମଉଛନ୍, ସେଥିର୍ଲାଗି ଆମେ ଆମର ଓଡ଼ିଆ ହେଇକରି ଆମେ ବହୁତ ଗର୍ବିତ ହେ। ଆମର୍ ସଙ୍ଗେ ସଙ୍ଗେ ଆମର ଓଡ଼ିଆବାସୀ, ଆମର କଳାହାଣ୍ଡିବାସୀ ସମସ୍ତେ ଗର୍ବିତ ଆପଣଙ୍କର ନାଁ ଶୁଣିକରି। ଆଉ ଗୋଟେ କଥା କହେବି ଆଜ୍ଞା, ମୁଇଁ ଟିକେ ଟିକେ ଶୁଣିଛେଁ, ଆପଣ ବୋଧେ କ୍ୟାସେଟ୍ରେ ବି କିଛି ଗୀତ ଫିତ୍ ଗାଇଥିଲେ? ସାର୍, ମୁଇଁ ଗୀତ ବି ରେକର୍ଡ଼ିଂ ମୋର ହେଇଛେ ଆଜ୍ଞା। ଆହୁରି ମୋର କମେଡ଼ି ଚ୍ୟାନେଲ୍ ମାନେ ବି ବରଗଡ଼ ଆଡ଼େ ଚାଲିଛେ ଚାର୍ ପାଞ୍ଚଟା। ସେନ ମୁଇଁ ସ୍କ୍ରିପ୍ଟ ଲେଖିକିନା ପଠେଇଛେଁ, ସେଆଡ଼େ କମେଡ଼ି କରସନ୍। ମତେ ବି ମାନେ ଚାନ୍ସ ମିଲୁଛେ, ବଟ୍ ମୁଇଁ ଯାଇ ନି ପାରବାର୍, ସମୟଟା ମୁଇଁ ପାଇ ନି ପାରବାର୍ ଆଜ୍ଞା। ଯଦି ସମୟ ମିଲଲେ ମୁଇଁ ନିଶ୍ଚୟ ଭାବରେ ଯାଇକରି ମୁଇଁ ବି କମେଡ଼ି କରିବି, ଆରୁ ନିଶ୍ଚୟ ଲୋକମାନଙ୍କ ପାଖେ ମୁଇଁ ପହଞ୍ଚେଇବି। ବହୁତ ଭଲ୍ କଥା ପଦେ କହେଲେ। ସମୟଟା ହଉଛେ ବହୁତ ବହୁତ ବଡ଼ ଜିନିଷ୍ ହେ। ମନିଷକେ ସମୟଟା ନାଇଁ ମିଲେ, ଆମେ କହେସୁଁ ଟାଇମ୍ ପାସ୍ କରୁଛୁଁ, ଟାଇମ୍ ଆମେ ପାସ୍, ଟାଇମ୍ଟା ଆମକେ ପାସ୍ କରିଦେସି। ତ ସେ ହିସାବରେ ସମୟକେ ଦେଖିକରି ଆମେ ସବୁ କାମ କରା ପଡ଼୍ସି। ତ ସେ ସମୟକେ ଆମେ ମେଣ୍ଟେନ୍ କରି କରି ନିଜର ସବୁ ଜିନିଷ୍କେ ଆମେ କରବାର୍ ପଡ଼ୁଛେ, ଘର୍ ପରିବାର ଦେଖବାର୍ ପଡ଼ୁଛେ, ତାପରେ ଚାଷ୍ ବାସ୍, ଆପଣ ଯେନ୍ତା ନାଟ୍ କରୁଛନ୍, ନାଟ୍ ବି, ତ ସେନ୍ତା ମୁଇଁ ଆର୍ ପଦେ କହେବି ଆଜ୍ଞା। ତ ଆପଣ ତ ନାଟ୍ କରି ବୁଲୁଛନ୍, ତ ଆପଣଙ୍କର ଘର୍ ପରିବାର, ବାପା ମା, ପତ୍ନୀ ସବୁ ଆପଣଙ୍କର ଲାଗି ତାଙ୍କର ମନରେ କାଣା ଅଛେ, ସେ କଥା ଟିକେ କହନ୍ତୁ। ଦେଖୁନ୍ ଆଜ୍ଞା, ମୁଇଁ ଯେନ୍ ଦିନୁ ଲେଖବାଟା ମାନେ ଲେଖି ବସଲି, ସେଦିନୁ ଆମର୍ ଘରେ ମାନେ ବାପା ମା, ମାନେ ମୋର୍ ୱାଇଫ୍ ବି ସବୁବେଲେ ସପୋର୍ଟ କରସନ୍। ତାର୍ ସଙ୍ଗେ ମୋର୍ ସାନ୍ ଭାଇ ବି ଅଛେ, ମାନେ ସେ ବି ସପୋର୍ଟ କରସି। ସେ ବି ଏବେ ବର୍ତ୍ତମାନ ମୋର୍ ଲେଖା ମାନେ ଦେଖି ଦେଖି କରି ସେ ବି ମାନେ କିଛି ପ୍ରକାର ଲେଖି ପାରୁଛେ ଏବେ, ସେଟା ମୋକେ ଖୁସି ଲାଗ୍ସି। ଆହୁରି ମୁଇଁ ତ ଅନେକ ଜାଗାରେ ମାନେ ଅନେକ କଳାକାର ବି କହେଲା ବେଲେ ତାକେ ଗୀତ ଲେଖବାଟା ଲେଖିଦେସି ସମୟ ପାଇଲେ। ବହୁତ ସୁନ୍ଦର କଥା ଗୋଟେ କହେଲେ ଆପଣ। ତ ଆପଣ ଇ ନାଟ୍ କରବା ସହିତ, ତାପରେ ଯେନ୍ କମେଡ଼ି ସବୁ ଲେଖାଲେଖି କରବା ସହିତ ଆଉ ଅନ୍ୟାନ୍ୟ କିନ୍ କାମ ଧନ୍ଦା କରୁଛନ୍, ସେ କଥା ଟିକେ ପଦେ କହନ୍। ଆଜ୍ଞା ଦେଖୁନ୍, ଆମେ ହଉଛୁ ଚାଷୀ ଘରର୍ ଲୋକ୍। ମାନେ ମୋକେ ଯେନ୍ କାମ କର ବେଲେ ବି ମୁଇଁ ସେ କାମ କରିପାରସି ଆଜ୍ଞା। ଟାଇମ୍ ପଡ଼ଲେ ଝାର୍ ଖିଚ ବେଲେ ବି ଖିଚ ଦେବି, ଧାନ୍ କାଟି ଯା ବେଲେ ବି କାଟି ଦେସି ଆଜ୍ଞା, ଘରର୍ଟା। ତାପରେ ଟାଇମ୍ ପଡ଼ଲେ ଫାର୍ ବାନ୍ଧି ଯା ବେଲେ ବାନ୍ଧି ଦେସି, ଆଉ ଟିଉସନ୍ ବି ପଢ଼େସି ଘରେ। ଆହୁରି ଲେଖାଲୁଖି କରି କରି ଚାଷବାସ ଦେଖସୁଁ ଆଜ୍ଞା। ବହୁତ ଭଲ୍ କଥା ଗୋଟେ କହେଲେ। ଆମେ ଯାହା ହେଲେ ବି ଚାଷୀ ଲୋକ୍ ଏ, ଚାଷ୍ ନି କଲେ ତ ଆମର୍ ପେଟ୍ ନି ପୁରେ। ତ ଚାଷ୍ କାମ କରବା ସହିତ ଘର ପରିବାରକେ ମେଣ୍ଟେନ୍ କରବା ସଙ୍ଗେ ସଙ୍ଗେ ଫେର୍ ଆପଣଙ୍କର ଇ କଳା ଜଗତରେ ଆପଣଙ୍କର ଯେନ୍ ନାମଟା ବିଖ୍ୟାତ କରୁଛନ୍, ଲେଖାଲେଖି କରୁଛନ୍, ତ ଆପଣକେ ବହୁତ ଧନ୍ୟବାଦ ଦେବା କଥା ଯେ ଏତ୍କି ସବୁ ଜିନିଷ୍ ଯେନ୍ କମ୍ ସମୟରେ ଆପଣକେ ମିଲୁଛେ, ସେ ଭିତରେ ମେଣ୍ଟେନ୍ କରୁଛନ୍, କେନ୍ତା କରୁଛନ୍, ସେଟା ବହୁତ ଧନ୍ୟବାଦ ଦେବା କଥା। ତ ସେ ଯାହା ହଉ, ଆପଣ ଆଜି ଆପଣଙ୍କର ନାଁଟା ଚାଲିଛେ, ସେ ସମୟରେ ଆପଣକେ ଆମେ ଡାକଲୁ, ଆପଣ ବି ମନା ନାଇଁ କରି ଆପଣଙ୍କ ଅମୂଲ୍ୟ ସମୟକେ ନଷ୍ଟ କଲେ, ଆମକୁ ଯେନ୍ ସାକ୍ଷାତକାର ଦେଲେ ଆଜ୍ଞା, ତ ଆମର ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣକେ କୋଟି କୋଟି ଧନ୍ୟବାଦ। ନମସ୍କାର। ତ ଆମର ଦୟା ବିହାରୀ ଆଜ୍ଞାକେ ପଦେ କହେବି, ତ ଆଗାମୀ ପିଢ଼ି ଯେନ୍ ଅଛନ୍, କଳାକାର ପିଢ଼ି ବି ଅଛନ୍, ବିଭିନ୍ନ କଳାକାର ପିଢ଼ି ବି ଅଛନ୍, ହେଁ, ତ ସେ କଳାକାର ପିଢ଼ି ମାନକେ ଟିକେ ବାର୍ତ୍ତା ଦିଅନ୍, କାଣା ଗୋଟେ ବାର୍ତ୍ତା ଦିଅନ୍। ମୁଇଁ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆମର ଯେତେ କଳାକାରମାନେ ଅଛନ୍, ଭବିଷ୍ୟତ ବି ଯେନ୍ ଗଢ଼ବେ, ସେମାନକେ ମୁଇଁ ଗୋଟେ ଅନୁରୋଧ କରିବି ଯେ କେବେ ବି ମିଥ୍ୟା କଥା କହିବେ ନାଇଁ, ସବୁବେଲେ ସତ୍ୟ କଥା କହିବେ। କଳାକାରକେ ନିଜର ଜୀବନ ଜୀବିକା କରିବା ସଙ୍ଗେ ସଙ୍ଗେ ତାକେ କେମିତି ସବୁଦିନ ପାଇଁ ବଜାୟ ରଖବେ, କୌଣସି ଅନୁଷ୍ଠାନକେ ଗଲେ ଅନୁଷ୍ଠାନର ସହିତ ମିଶିମିଶି ରହିବେ, ଅନୁଷ୍ଠାନକେ ଠକବେ ନାଇଁ, କିମ୍ବା ଗୋଟେ ଅନୁଷ୍ଠାନକେ ଠକିକରି ଅନ୍ୟ ଅନୁଷ୍ଠାନକେ ଯିବେ ନାଇଁ, ସେଇଟା ସେମାନଙ୍କ ପ୍ରତି ଧ୍ୟାନ ଦେବାକେ ପଡ଼ବା। ଆଉ କଳାକାର ଏକ ଏମିତି ଜୀବନ ଯେ ମଣିଷ ଜୀବନରେ କଳାକାର ହେବାଟା ବହୁତ କଷ୍ଟକର। ଆଉ ଯେ କଳାକାର ହେଇଛେ ସେ ହିଁ ଜାନସି ଯେ କଳାକାରର ମୂଲ୍ୟ କେତେ। ସେ ଗରିବ ହେଇପାରେ, କିନ୍ତୁ କଳାକାର ହିଁ ତାକେ ଦିନେ ନା ଦିନେ ବଡ଼ କରବା, ଆଉ ସେ କଳା ବଳରେ ହିଁ ସେ ତାଙ୍କେ ଦୁନିଆ ଚିହ୍ନି ପାରବେ। ତେଣୁ କୌଣସି କଳାକାର ବନ୍ଧୁ କୌଣସି ଅନୁଷ୍ଠାନରେ କାର୍ଯ୍ୟ କରୁଛନ୍ ବେଲେ ସେ ଅନୁଷ୍ଠାନ ସହିତ ମିଳିମିଶି ଥିବେ, ମ୍ୟାନେଜରଙ୍କର କଥା ମାନବେ, ଗୁରୁଙ୍କର କଥା ମାନବେ ଏବଂ ନିଜ କଳାକାରକେ ଆଉ କେମିତି ଆଗକେ ବଢ଼ବେ, ସେଟା ହିଁ ଚେଷ୍ଟା କରବେ। ଏଇଟା ହଉଛେ ମୋର ଆଜିକାଲି କଳାକାରମାନକେ ଅନୁରୋଧ ଆଉ ଉପଦେଶ ମଧ୍ୟ। ବହୁତ ଭଲ୍ କଥା ଗୁଟେ କହେଲେ। ସେ ଯାହା ହଉ, ଆଜିକାଲି ତ ହେନ୍ତା ଘଟୁଛେ ଏକା। ତ ନିଶ୍ଚିତ ଭାବରେ ଆମର କଳାକାର ଆଜ୍ଞାମାନେ ବି ଇ କଥା, ଯେନ୍ ଦୟା ବିହାରୀ ଆଜ୍ଞା ଯେନ୍ କଥାଟା କହେଲେ, ଇ କଥାକେ ଧ୍ୟାନ ଦେବେ। ଧ୍ୟାନ ଦେଲେ ଯାଇକରି ନିଶ୍ଚିତ ଭାବରେ ଆପଣମାନେ ଆଗକେ ବି ବଢ଼ବେ, ଆମର କଳା ବି ପ୍ରଶଂସା ହେବା, ଆଉ କଳାକାରମାନେ ବି ପ୍ରଶଂସା ପାଇବେ, କଳା ବି ଆଗକେ ବଢ଼ବା। ତ ଗୋଟେ ଲୋକକେ ଧୋକା ଦେବାଟା ଭଲ୍ ନାଇଁ ସେ, ଧୋକା ଦେବା ଜିନିଷ୍ ଗୋଟେ ଖରାପ ହେ। ତ ନିଶ୍ଚିତ ଭାବରେ ଆପଣମାନେ, ଆମେ ଆମର ୟୁଟ୍ୟୁବ୍ ମାଧ୍ୟମରେ ବି କହୁଛୁ ଆପଣମାନକେ ଯେ ଆପଣ ପ୍ରକୃତ କଳାକାର, କଳାକେ ଚିହ୍ନନ୍ ଆଉ କଳାକେ ବିଖ୍ୟାତ କରନ୍, ଆଉ ଆଗାମୀ ଦିନ କଳାକାରମାନେ ଆସବେ, ସେମାନକେ ବି ସହଯୋଗ କରନ୍। ତ ଏତ୍କି କହିକରି ମୁଇଁ ମୋ ବକ୍ତବ୍ୟ ବନ୍ଦ କରୁଛେଁ। ଜୟ କଳା। ଦର୍ଶକ ବନ୍ଧୁ, ନମସ୍କାର। ଜୟ ଭାରତ।